ଯେତେ ବି ଆମର ଚାଷୀ ଭାଇ ଏପ୍ରିଲ 20 ତାରିଖ ଅକ୍ଷୟ ତୃତୀୟ ଦିନ ଯେନ୍ ଟଙ୍କାଟା ରିଲିଜ କରାହେଲା, ଏବେ ତକ୍ ବି ସେମାନେ ଟଙ୍କା ତାଙ୍କର ବ୍ୟାଙ୍କ ଆକାଉଣ୍ଟକେ ନି ଆସବାର। ବହୁତ ଚାଷୀ ଭାଇ ମତେ କମେଣ୍ଟ କରିଥିଲେ, ହ୍ୱାଟ୍ସଆପ ମାଧ୍ୟମରେ ତାଙ୍କର ଷ୍ଟାଟସଟା ଚେକ୍ କରବାର ଲାଗି ମତେ ଅନୁରୋଧ କରିଥିଲେ। ସେଥିର୍ଲାଗି ମୁଇଁ ପୁନର୍ବାର ଭିଡିଓଟା ବନଉଛେ। ଦେଖୁନ୍, କେନ୍ ଚାଷୀ ଭାଇ ମାନଙ୍କର ତାଙ୍କର ନାଁରୁ ଲିଷ୍ଟ କଟି ଯାଇଛେ, ଆପଣ ମାନେ ଚାହିଁଲେ ନିଜର ମୋବାଇଲରେ ବି ଚେକ୍ କରିପାରବେ। ଆଉ କେନ୍ ଚାଷୀ ଭାଇ ମାନେ ଟଙ୍କା ନି ଆସବାର, ସେମାନେ କାଣା କଲେ ଟଙ୍କାଟା ମିଲବା, କେନ୍ତା କଲେ ଟଙ୍କାଟା ଆସବା, ମୁଇଁ ତାର ଉପାୟଟା ବି କହିଦେମି। ଆଉ କେନ୍ ମାନଙ୍କର ନାଁଟା କଟିଛେ ଲିଷ୍ଟରୁ, ମୁଇଁ ଲାଇଭ ପ୍ରମାଣ ସହିତ ଦେଖେଇଦେମି ଯେ ଆପଣ ସିଓର ଜାନିପାରବେ ଆପଣ ଟଙ୍କାଟା ଆଉ ମିଲବା କି କେନେ କି କଟିଗଲା ନା ଆପଣ ନା। ଆଉ ଯେନ୍ ଟଙ୍କାଟା ସବୁ ଠିକ୍ ଠିକ୍ ରହିଛେ, ଯଦି ଭୁଲ ଅଛେ ବୋଲେ କେନ୍ତା କଲେ ସେ ସୁଧାରିଲେ ଟଙ୍କା ଆସବା, ଆପଣ ମାନେ କେନ୍ତା ଚେକ୍ କରିପାରବେ ବହୁତ ସହଜେ। ଆପଣଙ୍କର ମୋବାଇଲର କ୍ରୋମ ବ୍ରାଉଜର ସର୍ଚ୍ଚ କରବେ ସିଏମ୍ କିଷାନ, ନହେଲେ ସିଏମ୍ କିଷାନର ଲିଙ୍କଟା ଆମର ଡିସ୍କ୍ରିପସନ ଦେବା, ସେନେ ବି କ୍ଲିକ୍ କଲେ ସିଏମ୍ କିଷାନ ହୋମ ପୋର୍ଟାଲ ଇ ପ୍ରକାର ଆସିଯିବେ। ଆସଲା ପରେ ଦେଖୁନ୍, ବହୁତ ପ୍ରକାର ଅପସନ ଅଛେ, ଆପଣ ଚାହିଁଲେ ପଢି ପାରବେ। ହୋମ ପୋର୍ଟାଲକେ ଆସିକିରି ସିଏମ୍ କିଷାନ ବିଷୟବସ୍ତୁ ନେଇକିରି ବହୁତ ପ୍ରକାର ଓଡ଼ିଆରେ ଲେଖା ହେଇଛେ, ଆପଣ ଚାହିଁଲେ ପଢି ପାରବେ। ଦେଖୁନ୍, ତଲକେ ଟିକେ ଆସଲା ପରେ ଦେଖୁନ୍, ଇନେ ତିନିଟା ପ୍ରକାର ଅପସନ ଅଛେ। ତିନିଟାର ଆପଣ ଦୁଇଟା ଅପସନ ଦେଖିବେ। ପ୍ରଥମେ ହେଲା ସ୍ଥିତି ଯାଞ୍ଚ କରନ୍ତୁ। ଆପଣ କାଁ କରବେ, ଯଦି ବି ଜାନ ଷ୍ଟାଟସ ଚେକ୍ କରା ଅଛେ, ଆପଣଙ୍କର ନାଁ କଟିଛେ କି ଆପଣଙ୍କର କେନ୍ ଭୁଲ ଅଛେ, ସେଥିର୍ଲାଗି ଟଙ୍କା ନି ଆଏବାର କି କାଣା ରିଜନ ଅଛେ ବୋଲେ ଆପଣ କେନ୍ତା ଚେକ୍ କରିପାରବେ, ସେଥିର୍ଲାଗି ସ୍ଥିତି ଯାଞ୍ଚ କରନ୍ତୁ ଉପରେ କ୍ଲିକ୍ କରବେ। ଆଉ ଗୋଟେ କଥା ରହେଲା, ଯେନ୍ ଚାଷୀ ଭାଇ ମାନେ ଇ-କେୱାଇସି ବର୍ତ୍ତମାନ ସୁଦ୍ଧା ବି ନି କରବାର, ତାଙ୍କର ଅଧୁରା ରହିଯାଇଛେ ବୋଲି ସେମାନକୁ ବି ପଇସାଟା ନି ଆସବାର। ଯେନ୍ ମାନେ ଚେକ୍ କରବାର ଇ-କେୱାଇସି ସ୍ଥିତି, ସେମାନେ କାଁ କରବେ, ଇ-କେୱାଇସି ସ୍ଥିତି ଯାଞ୍ଚ କରନ୍ତୁ ଉପରେ କ୍ଲିକ୍ କରବେ। ମୁଇଁ ଦୁଇଟା ଗୋଟେ ପରେ ଗୋଟେ କହିଦେମି ଆପଣକେ। ପ୍ରଥମେ ଚେକ୍ କର୍ମା ଆମେ ସ୍ଥିତି ଯାଞ୍ଚ କରନ୍ତୁ। ସ୍ଥିତି ଯାଞ୍ଚ କରନ୍ତୁ ହେଲା ପରେ ଦେଖୁନ୍, ଲେଖା ହେଇଛେ ଚେକ୍ your status. ସର୍ବପ୍ରଥମେ ଆପଣଙ୍କ ଷ୍ଟାଟସଟା ଚେକ୍ କରବାର ଲାଗି ହେଲେ ଦେଖୁନ୍, ଲେଖା ହେଇଛେ ଆଧାର ନମ୍ବର ବକ୍ସ ଭିତରେ ଫିଲ୍ଅପ୍ କରବେ। ଇ କ୍ୟାପଚା କୋଡ୍ ତଲେ ଯେନ୍ତା ଅଛି ବକ୍ସ ଭିତରେ ଫିଲ୍ଅପ୍ କରି ସାରଲା ପରେ ତଲକେ ଦେଖୁନ୍, ଇନେ ଗୋଟେ ଲେଖା ହେଇଛେ ଶୋ ବୋଲି ଗୋଟେ ଅପସନ, ଇ ଶୋ ଉପରେ କ୍ଲିକ୍ କରବେ। ଆପଣ କୌଣସି ଓଟିପି ଦେବାର ଜରୁରତ ନି ନା, ଆପଣ ଶୋ ଉପରେ କ୍ଲିକ୍ କଲେ ଅଟୋମେଟିକ୍ ଷ୍ଟାଟସଟା ଓପନ ହେଇଯିବା। ଚାଲୁନ୍, ମୁଇଁ ଫିଲ୍ଅପ୍ କରିକିରି ଦେଖେଇ ଦଉଛେ ଆପଣକେ। ଯେତେବେଲେ ଷ୍ଟାଟସଟା ଓପନ ହେବା, ଦେଖୁନ୍, ସର୍ବପ୍ରଥମେ ଆପ୍ଲିକେସନ ଷ୍ଟାଟସଟା ଚେକ୍ କରିନେବେ। ଆପ୍ଲିକେସନ ଷ୍ଟାଟସ କମ୍ପ୍ଲିଟ ଅଛି, ଭିଏଡବ୍ଲ୍ୟୁ ଭେରିଫିକେସନ କମ୍ପ୍ଲିଟ ଅଛି, ବ୍ଲକ ଭେରିଫିକେସନ କମ୍ପ୍ଲିଟ ଅଛି, ଡିଷ୍ଟ୍ରିକ୍ଟ ଭେରିଫିକେସନ କମ୍ପ୍ଲିଟ ଅଛି, କଲେକ୍ଟର ଭେରିଫିକେସନ କମ୍ପ୍ଲିଟ ଅଛି, ଷ୍ଟେଟ ଭେରିଫିକେସନ କମ୍ପ୍ଲିଟ ଅଛି। ଇ ଚାଷୀ ଭାଇ ମୁଖ୍ୟମନ୍ତ୍ରୀ ଯେନ୍ଟା କି ନବୀନ ପଟ୍ଟନାୟକ ଥିଲା, 2019 ମସିହାରେ ଯେନ୍ କାଲିଆ ଯୋଜନା ଆରମ୍ଭ ହେଇଥିଲା, ସେଦିନ ସେମାନେ ଟଙ୍କାଟେ ତେଲ୍ ଆସୁଥିଲେ। ଏବେ କାଁ ହେଲା, କଟିଗଲେ? ଚାଲୁନ୍, ରିଜନଟା ଦେଖେଇଦେମି ମୁଇଁ, ଆପଣ ବି ଏ ପ୍ରକାର ଚେକ୍ କରିପାରବେ। ତଲକେ ସ୍କ୍ରୋଲ କରବେ, ଦେଖୁନ୍, ଇ ଚାଷୀ ଭାଇ ତାଙ୍କର ଅପସନରେ ଆସୁଛି "Lacking mandatory parameters, the applicant detail provide the insufficient, please re-registration CM Kisan portal"। ତାପରେ ଦେଖୁନ୍, ଆଗେ ଯେନ୍ଟା ଏଲିଜିବଲ ଥିଲା, ଏବେ ବର୍ତ୍ତମାନ ସୁଦ୍ଧା ସେଟା ଇନଏଲିଜିବଲ ହେଇଛେ, ଅଯୋଗ୍ୟ ହେଇଯାଇଛେ। କାଁଥି ଲାଗି ସେମାନେ ଅଯୋଗ୍ୟ ହେଇଛେ ଆଉ ଇ ଚାଷୀ ଭାଇ କାଣା କଲେ ଟଙ୍କାଟା ମିଲବା, କେନ୍ ଫର୍ମ ଫିଲ୍ଅପ୍ କଲେ ଟଙ୍କାଟା ଆସବା, ଆପଣ ମାନଙ୍କୁ ମୁଁ ଡିଟେଲ ବତେଇଦେମି। ଆମର ଭିଡିଓ ସହିତ ଆପଣ ଦେଖୁଥୁନ୍। ଦେଖୁନ୍, ଲେଖା ହେଇଛେ, "Lacking mandatory parameters, the application detail provide the insufficient, please re-registration CM Kisan portal"। ଅର୍ଥ ହଉଛେ, ଆପଣ ଯେତେବେଲେ କାଲିଆ ଯୋଜନା ଟଙ୍କା ପାଉଥିଲେ, ଇ ଚାଷୀ ଏନ୍ତା ନି ସେ ନୂଆ ହେଇକରି ଆବେଦନ କରିଥିଲେ କଟିଗଲେ, ଇ ସିଷ୍ଟମ ନି ସେ। ଇ ଚାଷୀ ବର୍ତ୍ତମାନ 14ଟା ଇନଷ୍ଟଲମେଣ୍ଟ, 14ଟା କିସ୍ତି ପେଇ ସାରଲା ପରେ କଟିଛନ୍। କେନ୍ ରିଜନ ଲାଗି କଟିଛନ୍, ମୁଇଁ ଆପଣ ଡିଟେଲ ବତେଇ ଦଉଛେ। ଏନକ ଲେଖା ହେଇଛେ, ତାଙ୍କର ଡକୁମେଣ୍ଟ ଅଧୁରା ଅଛେ, ଅସମ୍ପୂର୍ଣ୍ଣ ଅଛେ, ସେଥିର୍ଲାଗି ତାକୁ ଟଙ୍କା ନି ମିଲେ ବୋଲି ଇନଏଲିଜିବଲ କାଟି ଦେଇଛନ୍। ଗଲା ସରକାର 51 ଲକ୍ଷ ଟଙ୍କା, ଗଲା କିସ୍ତିରେ 2025 ମସିହାରେ 51 ଲକ୍ଷ ଚାଷୀ ଟଙ୍କାଟା ଦିଆ ହେଇଥିଲା, 2000 ଲେଖା, ବର୍ଷ 4000 ଟଙ୍କା ଦେଇଥିଲେ। ହେଲେ ଏଥର 41,68,552 ଜଣ ଚାଷୀକେ ଦିଆ ହେଇଛେ। ତ 10 ଲକ୍ଷ ଚାଷୀ କାଟି ଦେଇଛନ୍, ଏନ୍ତା ବେମତଲବ କାଟି ଦେଇଛନ୍। ଇ ଚାଷୀ ଭାଇ ତାଙ୍କର ତ, ଇ ଚାଷୀ ଭାଇ ସୁଧାରି ପାରଥିତେ, କାଁ ହେଲା ଇନଏଲିଜିବଲ ଇନେ ଲେଖା ହେଲା? ସେ ଚାଷୀ ଭାଇ ମାନକେ ବି ଟାଇମ ଦେବାର କଥା ହେଲା, ସେମାନେ ବର୍ତ୍ତମାନ ସୁଦ୍ଧା ସିଏମ୍ କିଷାନ ପୋର୍ଟାଲରୁ ତାଙ୍କର ନାଁଟା ହଟେଇ ଦିଆ ହେଇଛେ, ଇନଏଲିଜିବଲ ଲେଖା ହେଇଛେ। ବର୍ତ୍ତମାନ ପେମେଣ୍ଟ ଡିଟେଲଟା ଆମେ ଦେଖିଦେମା, ସେ ଚାଷୀ ଭାଇଟା କେତେଟା କିସ୍ତି ପାଇଲେ ଆର୍ କଟି ଯାଇଛନ୍। ଦେଖୁନ୍, ପେମେଣ୍ଟ ଡିଟେଲଟା ଯେତେବେଳେ ଚେକ୍ କଲା ପରେ ଦେଖୁନ୍, 16 ଫେବୃଆରୀ 2021ରୁ ଟଙ୍କାଟା ସେମାନେ ବର୍ତ୍ତମାନ ଟଙ୍କା ପାଉଥିଲେ, ଆଧାର ବେସରେ ଟଙ୍କାଟା ଆସୁଥିଲା। କେତେଟା ଇନଷ୍ଟଲମେଣ୍ଟ ପାଇଛନ୍? ଆମେ ବର୍ତ୍ତମାନ ସୁଦ୍ଧା ସେ ଚାଷୀ ଭାଇ 10 ଇନଷ୍ଟଲମେଣ୍ଟ, ଯେନ୍ଟା 10 ନମ୍ବର କିସ୍ତି ପାଇକିରି ସେମାନେ କଟି ଯାଇଛନ୍। କେନ୍ ମସିହାରେ ଟଙ୍କାଟା ନି ମିଶବା? ଦେଖୁନ୍, 9 ସେପ୍ଟେମ୍ବର 2024 ମସିହାରେ ତାଙ୍କର ଆକାଉଣ୍ଟକେ ଟଙ୍କାଟା ନି ଆସବାର୍ ନା। ଏଟା ଗଲା ଗୁଟେ ଚାଷୀର ରିଜନ ମୁଇଁ ବତେଇଦେନି। ଇ ଚାଷୀ ଭାଇ କାଣା ହେବା, କାଣା କଲେ ଟଙ୍କାଟା ପାଇବେ, ମୁଇଁ ଲାଷ୍ଟରେ ଆପଣଙ୍କର ଅପସନଟା ବତେଇଦେମି। କେନ୍ତା କଲେ ଆପଣ ଟଙ୍କା ପାଇବେ, 100% ସେ ଜିନିଷଟା କଲେ ସିଓର ଟଙ୍କା ପାଇବେ, ଗ୍ୟାରେଣ୍ଟି ଲେଖି ନେବେ। ଚାଷୀଟା ଲେଖି ଦେଖେଇ ଦଉଛେ ମୁଇଁ କାଣା ଅପସନ ଶୋ କରୁଛେ। ଭିଡିଓଟା ଲମ୍ବା ହେଇପାରେ, ହେଲେ ଆପଣମାନେ ଭିଡିଓଟା ଯଦି ଦେଖିବେ ବୋଇଲେ ଜାନିପାରବେ। ଇ ଚାଷୀ ଭାଇଙ୍କର ଡକୁମେଣ୍ଟ ବି ସବୁ କମ୍ପ୍ଲିଟ ଅଛେ, ଷ୍ଟେଟ ଭେରିଫିକେସନଟା ବି କମ୍ପ୍ଲିଟ ଅଛେ। ତାଙ୍କର ଡିଟେଲଟା ଚେକ୍ କରିଦେମା, କାଁ ହେଲା ସେମାନେ ଟଙ୍କା ନି ଆସବାର୍। ଦେଖୁନ୍, ଇ ଚାଷୀ ଭାଇ ଏଲିଜିବଲ ଷ୍ଟାଟସରେ ଦେଖୁନ୍, ଇନଏଲିଜିବଲ ଲେଖା ହେଇଛେ, ଅଯୋଗ୍ୟ ବୋଲି ଲେଖା ହେଇଛେ, କାଟି ଦିଆ ହେଇଛେ। କାଁ ହେଲା କାଟି ଦିଆହେଇଛେ? ଦେଖୁନ୍, ଲେଖା ହେଇଛେ "Application has not ration card"। ଇନେ ବହୁତ ଚାଷୀ ଭାଇ ଭୁଲ କରିଛନ୍। କେନ୍ ଭୁଲ କରିଛନ୍? ଯଦି ବି ଆମେ ଜଏଣ୍ଟ ଫ୍ୟାମିଲି ଅଛୁ, ଯେତେବେଳେ ନୂଆ ରାସନ କାର୍ଡ ବନଲା, ସେନେ ଟ୍ରାନ୍ସଫର କରିଦେଲେ, ରାସନ କାର୍ଡ କେ କ୍ୟାନସେଲ କରିକି ନୂଆ ଆବେଦନ କରିଛନ୍, ସେଥିଲାଗି ଚାଷୀ ଭାଇ ଇଟା କଟି ଯାଇଛନ୍, ଇନଏଲିଜିବଲ ଲେଖା ହେଇଛେ। କେତେଟା କିସ୍ତି ପେଇଥିଲେ, ଟ୍ରାନ୍ସଫର କରାହେଇଛେ ରାସନ କାର୍ଡ, ଚାଲୁନ୍ ଦେଖେଇଦେମି ମୁଇଁ। ଭ୍ୟୁ ପେମେଣ୍ଟ ଡିଟେଲ ଉପରେ କ୍ଲିକ୍ କର୍ମା। ଇ ଚାଷୀ ଭାଇଟା 25 ଜାନୁଆରୀ 2019 ମସିହାରେ ଟଙ୍କାଟା ପେଇଥିଲେ ଆସିଥିଲେ, ପ୍ରଥମ ଇନଷ୍ଟଲମେଣ୍ଟ ମିଲିଛେ 25 ଜାନୁଆରୀ 2019ରେ। ତଲକେ ସ୍କ୍ରୋଲ କଲା ପରେ ଜାନମା କେତେଟା କିସ୍ତି ପାଇଲେ ଆର୍ ତାଙ୍କର ନାଁଟା କଟିଛେ। ବର୍ତ୍ତମାନ ଇ ଚାଷୀ ଭାଇ ଯେନ୍ଟା କି 11 ଇନଷ୍ଟଲମେଣ୍ଟ, ଯେନ୍ଟା କି ତାଙ୍କର 11ଟା କିସ୍ତି ଟଙ୍କା ପେଇ ସାରିକିରି ସେ ଭାଇଟା କଟି ଯାଇଛନ୍। ଚାଷୀ ଭାଇଟା ରିଜନଟା କାଣା ଅଛେ ଦେଖୁନ୍, ଲେଖା ହେଇଛେ ତଲେ, 12 ମାର୍ଚ୍ଚ 2024ର ଟଙ୍କାଟା ନି ଆସବାର୍ ନା। ରିଜନଟା ଥିଲା ତାଙ୍କର ନାଁରେ ରାସନ କାର୍ଡ ଯେନ୍ ଥିଲା, ରାସନ କାର୍ଡ କ୍ୟାନସେଲ କରିକରି ସେମାନେ ନିଜର ନାଁରେ ଯେନ୍ଟା ବିବାହ କଲା ପରେ ରାସନ କାର୍ଡ ବନାଲେ ବୋଲି ତାଙ୍କର ନାଁଟା କାଟି ଦିଆହେଲା। ଆଉ ଯେନ୍ ଚାଷୀ ଭାଇ ମାନଙ୍କଟା ଲକିଂ ମାଣ୍ଡାଟୋରି ପାରାମିଟର, ଯେନ୍ ଚାଷୀ ଭାଇ ମାନେ ଅଛେ, କେନ୍ତା କଲା ଟଙ୍କାଟା ପେବେ ଆର୍ ରିରେଜିଷ୍ଟ୍ରେସନ କରବେ, ଚାଲୁନ୍ ମୁଇଁ ଆପଣ ଡିଟେଲଟା ବତଉଛେ। ଇଥର ଦେଖୁନ୍, ସୋମବାର ଦିନ ଯେନ୍ ଏପ୍ରିଲ 20 ତାରିଖ ଯେନ୍ ଟଙ୍କାଟା ମିଲିଥିଲା 2000 ଲେଖା, କେତେ ଚାଷୀ ଭାଇ ପେଇଛନ୍, ଡିଟେଲଟା ଲେଖା ହେଇଛେ। ଦେଖୁନ୍, ମୁଇଁ ନ୍ୟୁଜ୍ ପଢ଼ଲେ ତ ଲେଟ୍ ହେଇଯିବା। 41,68,582 ଜଣ ଚାଷୀକେ 2000 ଲେଖା ମିଲିଛେ। ବାକି କଟିଗଲେ 10 ଲକ୍ଷ ଚାଷୀ। ଯେନ୍ 10 ଲକ୍ଷ ଚାଷୀ ବର୍ଷକ 4000 ଟଙ୍କା ମିଲବାର କଥା, 2 2000, 4000, ସେମାନେ ଏଥିରୁ ଲାଭ ପାଇବାରୁ କଟିଯାଇଛନ୍। କେନ୍ତା କଲେ ସେ ଚାଷୀ ଭାଇ ମାନେ ପାଇବେ, ଚାଲୁନ୍ ମୁଇଁ ତାଙ୍କର ଉପାୟଟା ବତେଇ ଦଉଛେ। ଯେନ୍ ଚାଷୀ ଭାଇ ମାନେ ଦି ଲାକିଂ ମାଣ୍ଡାଟୋରି ପାରାମିଟର୍ସ ବୋଲି ଯେନ୍ ଅଯୋଗ୍ୟ କାଟି ଦେଇଛନ୍, ଇନଏଲିଜିବଲ ଅଛେ, ସେ ଚାଷୀ ଭାଇ ମାନେ କାଁ କରବେ? ପୁନର୍ବାର ନିଜର ଜମି ପଟ୍ଟା, ଆଧାର କାର୍ଡ, ଆଧାର କାର୍ଡ ସେ ଯେନ୍ ମୋବାଇଲ ନମ୍ବର ଲିଙ୍କ ଅଛେ, ସେଟା ଧରିକି ଯିବେ ଆପଣଙ୍କର ଭିଏଡବ୍ଲ୍ୟୁ କିମ୍ବା ଆପଣ କୃଷି କେନ୍ଦ୍ର କିମ୍ବା ଆପଣ ଜିଲ୍ଲାର କୃଷି ଅଫିସକେ ଯାଇକରି ଆପଣ କାଁ କରବେ? କୃଷକ ରେଜିଷ୍ଟ୍ରେସନ କରି ପକାବେ। କେନ୍ କେନ୍ ପ୍ରକାର କରି ପକାବେ? ଦେଖୁନ୍, ଲେଖା ହେଇଛେ କୃଷକ ରେଜିଷ୍ଟ୍ରି। ମୁଇଁ ସର୍ଟକଟରେ ପଢ଼ି ଦଉଛେ। କୃଷକ ରେଜିଷ୍ଟ୍ରି ହେଉଛି ଏକ ତଥ୍ୟାବଳୀ, ଯେଉଁଥିରେ ଆଧାର ଓ ଜମି ଜମା ମାଲିକାନାର ସଠିକ ତଥ୍ୟ ସଂଗ୍ରହ କରାଯାଇ ଏକ କୃଷକ ପରିଚିତ ସଂଖ୍ୟା, ଯେନ୍ଟା କି ଆଧାର ନମ୍ବର ଗୋଟେ ସଂଖ୍ୟା ମିଲସି। ସେ ଆପଣ ସେ ଜିନିଷଟା କଲେ ଆପଣ 100% ସିଏମ୍ କିଷାନର 2 2000, 4000 ମିଲବା। ଆଉ ଯଦି ବି ପିଏମ୍ କିଷାନ ଯଦି ଟଙ୍କା ନି ମିଲବା, ଖାଲି ସିଏମ୍ କିଷାନ ଟଙ୍କା ମିଲିଛେ ବୋଲେ ପିଏମ୍ କିଷାନ ଲାଗି ବି ଆବେଦନ କରିପାରବେ। ଆପଣକେ ନିହାତି ପ୍ରଧାନମନ୍ତ୍ରୀ କିଷାନ ଯୋଜନା, ପିଏମ୍ କିଷାନ ଲାଗି ବି, ସିଏମ୍ କିଷାନ ଯୋଜନା ଲାଗି କୃଷକ ରେଜିଷ୍ଟ୍ରି ବାଧ୍ୟତାମୂଳକ। ଆଶା କରୁଛେ ଆମର ଭିଡିଓ ଦ୍ୱାରା ଆପଣମାନେ କିଛି ଶିଖି ପାରୁଥିବେ। ଆମର ଭିଡିଓ ଯଦି ଆପଣମାନେ ପସନ୍ଦ ଆସଲା, ଆମର ଭିଡିଓ ଲାଇକ୍, କମେଣ୍ଟ, ସେୟାର କରବେ, ଆମର ଚ୍ୟାନେଲ ସବସ୍କ୍ରାଇବ କରବେ। ଧନ୍ୟବାଦ, ନମସ୍କାର।